Hello guys, good morning. ଆଶା କରୁଛେଁ କି ଆପଣମାନେ ସଭେ ଭଲରେ ଥିବେ। ଆଉ ବହୁତ ଦିନ ବାଦ ଆଜକା ଭାବିଛେଁ କି ମୁଇଁ ଗୁଟେ ବ୍ଲଗ୍ ଭିଡ଼ିଓ ବନାମି ବୋଲି। ତ ଆସିଛେଁ ମୁଇଁ ଆଜିକା ଆମର୍ ମହୁଲ ବୋରେ ମହୁଲ ହୁଣାବାର୍ ଲାଗି। ମୁଇଁ ନେଇକି ଆସିଛେଁ ମୋର୍ ସାଇକଲ୍। ଆଜ୍ ସକାଲୁ କିଛି ଖାଇନାଇଁ ବୋଲିକରି ଭାତ୍ ବି ଧରିକି ଆସିଛେଁ। ଦେଖ ମୋର୍ ସାଇକେଲ୍। ଦେଖୁଥିବେ, ଏଟା ଆମର୍ ମହୁଲ ଗଛ୍ ଏ। ମହୁଲ ଗଛ୍ ତଲେ ସାଇକେଲଟା ରଖିଛେଁ, ତାକି ଖରାରେ ମୋର୍ ସାଇକେଲର ହାବାଟା ନାଇଁ କମିଯିବା ବୋଲିକରି। ଆଉ ଏନେ ଅଛେ ଗୁଟେ ବରଗଛ୍, କେତେ ସୁନ୍ଦର ଦିଶୁଛେ ଦେଖ। ଏନେ କେତେ ସୁନ୍ଦର ଛାଇ ହେସି, କେତେ ସୁନ୍ଦର ଦିଶୁଛେ। ଛୋଟ୍ ଛୋଟ୍ ମହୁଲ ଯେ ଆଉ ସୁନ୍ଦର ଦିଶସି। ଏନୁ ଯେତ୍କି ବି ଦିଶୁଛେ, ଏନୁ ଯେତ୍କି ବି ମହୁଲ ଗଛ୍ ଦିଶୁଛେ, ସବୁ ଆମର୍ ମହୁଲ ଗଛ୍ ଏ। ହେଇଯିବା 20-25ଟା ଗଛ୍। ଏତ୍କିଟା ଗଛ୍‌କେ ମୁଇଁ କେତେଟା ଲୋକ୍ ଲଗେଇଛେଁ ହୁଣାବାର୍ ଲାଗି ମହୁଲ ଗଛ୍। ଏବେ ମୁଇଁ ମହୁଲ ହୁଣାବି। ଏବେ ଫାଇନାଲି ଗାଇସ୍, ମୁଇଁ ଆସିଛେଁ ମୋର୍ ଫେଭରେଟ୍ ମହୁଲ ଗଛ୍। ଏଟା ମୋର୍ ଫେଭରେଟ୍ ମହୁଲ ଗଛ୍ ନିକେ। ମହୁଲ ହୁଣେଇ ସାରଲେ ପଲାବି, ବହୁତ ଖରା କାଟୁଛେ ଏନେ। ଦେଖ କେତେ ସାରା ମହୁଲ ପଡ଼ିଛେ ଯେ। ଏ ଗଛର ମହୁଲଟା ବହୁତ ଟିକେ ବଡ଼ ବଡ଼ ସାଇଜର ଯେ କେତେ ସୁନ୍ଦର ଦିଶୁଛେ। କେତେ ସୁନ୍ଦର, କେତେ ସୁନ୍ଦର ମହୁଲ ପଡ଼ିଛେ ଦେଖ, କେତେ ବଡ଼ ବଡ଼ ମହୁଲ। ଫାଇନାଲି ଗାଇଜ୍, ମୁଇଁ ମୋର୍ ଫେଭରେଟ୍ ମହୁଲ ଗଛର ମହୁଲ ହୁଣେଇ ସାରଲି। ଦେଖ, ଟିକେ କମ୍ ବସ୍ତେ ହେଇଛେ, ଏବେ ସାଇକେଲରେ ଲଦବି ଆଉ ଘର୍ ପଲାବି। ଏଇ ବର୍ଷର ଏଇଟା ମୋର୍ ଫାର୍ଷ୍ଟ ଭିଡ଼ିଓ ଏ, ତ ଆଶା କରୁଛେଁ କି ଆପଣମାନେ ମତେ ସପୋର୍ଟ କରବେ, ତାକି ମୁଇଁ ଆହୁରି ଆଗକେ ଏନ୍ତା ଭିଡ଼ିଓ ବନାବି। ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆର୍ ଲାଇକ୍ କରବାର୍‌କେ ନାଇଁ ଭୁଲୁନ୍। ତବ ତକର ଲାଗି ବାଏ ବାଏ, ଟେକ୍ କେୟାର। ମୁଇଁ ଏବେ ଯାଏସିଁ ଘରକେ, ହେଲାନ ବହୁତ ଖରା। ଏବେ ବାହାରଲି ମୁଇଁ ଘରକେ।